ୱେଲକମ୍, ୱେଲକମ୍। ବହୁତ ଦିନ ପରେ ଆମ ଘରକେ ଆସଲ, ଆସ, ଆସ। ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡ। ଆଜି ବହୁତ ବଢ଼ିଆ ଲାଗୁଛେ। ଆମର୍ ଛୋଟ ବେଲର୍ ସାଙ୍ଗ ଗୁଟେ, ମୋର୍ କ୍ଲାସମେଟ୍ ଗୁଟେ, ଦୁଇଟା ଆସିଛନ୍। ଗୁଟେ ହେଲା ରଶ୍ମି, ଆର୍ ଜଣେ ଗୁଟେ ଭଜନ ଲାଲ, ଯେ ଖୁବ୍ ଦିନୁ ତାକର୍ ସାଙ୍ଗେ ଭେଟ୍ ଘାଟ୍ ନି ହେଇଥି, ଯେ ଆଜ୍ ଆସଲା କି ମୋର୍ ପାଖେ ଦୁଇ ଲୋକ୍, ମତେ ବହୁତ ବଢ଼ିଆ ଲାଗୁଛେ। ଆର୍ ଯୋଉ ସେମାନଙ୍କର୍ ସାଙ୍ଗେ ଭେଟ୍ମା ଟିକେ। ତ ବହୁତ ଦିନ ପରେ ଏଟା ମୋର୍ ଛୋଟ ବେଲର୍ ସାଙ୍ଗ ରଶ୍ମି। ଆର୍ ଇଆଡ଼କେ ଅଛନ୍ ଆର୍ ଗୁଟେ ଆମର୍ ସାଙ୍ଗ ଭଜନ ଲାଲ। ସଗରିଆ। ସଗରିଆ। ତିନ୍ ଲୋକ୍ ପୁରା ବହୁତ ବଢ଼ିଆ ଲାଗଲା ଆଜ୍ ଆସଲେ ଯେ ଇମାନେ, ଇମାନକର୍ ସାଙ୍ଗେ ମିଶିକରି। ହେଲେ କେଁ କରମି, ମୋର୍ ମନ୍ ଭିତରେ ଟିକେ ଦୁଃଖ ଲାଗଲା ଟିକେ। ଇମାନେ ତ କହିକରି ନି ଆସି, ମତେ ହଠାତ୍ ଆସିଗଲେ, ହେଥିଲାଗି କିଛି ପ୍ରୋଗ୍ରାମ୍ ନି ହେଇପାରଲା। ହେଲେ ନେକ୍ସଟ ଟାଇମ୍ ଯେବେ ଆସବେ ବେଲେ ଆମେ ସିଓର ଗୁଟେ ପ୍ରୋଗ୍ରାମ୍ କର୍ମା, ଆରୁ ସବୁ ସାଙ୍ଗ ମିଶିକରି ଏନ୍ଜୟ କର୍ମା ସାଙ୍ଗମାନେ। ଆର୍ କେନ୍ତା ଅଛ ତମେମାନେ? ଭଲ୍ ଅଛୁଁ। ହଁ, ହଁ। କେଁ ହେଲା ସେ ଏତ୍କି ଦିନ ହେଲା ଆମକେ ମନକେ ସୋର୍ ନି କରୁଥି? ନାଇଁ ଆସି ପାରୁଥି, ଆଉ ତାମାନେ ଟିକେ ବିଜି ଥିନୁ। ହଁ, ହଁ। ହଁ, ଟିକେ ଆଜି ଫ୍ରି ହେଲା, ବାହାଘର ଗୁଟେ ଆସିଛନ୍ ତ। ହଁ, ହଁ। ଯେ ଯାଏସୁଁ ସେ ଆମର୍ ମୀନା ଘର ସାଙ୍ଗ ଘର ବେନୁ ଆରୁ ଟିକେ ବୁଲି ଆସ୍ନୁ ଆଉ। ହଁ, ହଁ। ଭଲ୍। ଆଜି ମନେ ପଡ଼ଲା ନି କେଁ ଆମର୍? ବହୁତ ବଢ଼ିଆ। ତମର୍ ପରିବାରକେ ଏକ ଦିନ ଆନିକରି ଆସ୍ବ, ଆର୍ ଆମର୍ ମାନଙ୍କର୍ ସଙ୍ଗେ ଟାଇମ୍ ସ୍ପେଣ୍ଡ କରି କରି ଯିବ। ଆସ୍ମୁ ବୋଲୁଛେଁ ଯେ ଆସି ହଉଛେ କେଁ? ବ୍ୟସ୍ତତା ଭିତରେ ତ ରହିଯାଉଛେ ଜୀବନ ଆଉ। ହଁ। ତ ଇଟା ଦି ଭାଇ ଭଉଣୀ ଆଜି ଆମ ଘରକେ ଆସିଛନ୍ ବୁଲବା ଲାଗି। ତ ଆମେ ତିନିଟା ସାଙ୍ଗ କଥା ହେବାର୍ ଭିତରେ ମୁଇଁ ଟିକେ ପୁରୀ ତରକାରୀ କରି ପକାନି ସାଙ୍ଗମାନେ। କେଁ କାଜେ ବେଲେ ବହୁତ ଦିନ ପରେ ମୋର୍ ସାଙ୍ଗ ଦୁଇଟା ଆସଲେ ଯେ ମତେ ବହୁତ ଖୁସି ଲାଗୁଛି। ସେଥିଲାଗି ପହେଲା ପୁରୀ ତରକାରୀ ଟିକେ କରି ପକାନି। ସେମାନେ ତ କିଛି ନି ଖାଉଁ ବୋଲୁଥିଲେ, ହେଲେ ମୁଇଁ ପୁରୀ ତରକାରୀ ବନାମି, ଜିଦ୍ କଲାରୁ କର୍ ବୋଇଲେ ପୁରୀ ତରକାରୀ କରି ପକାନି। ଆରୁ ଆମେ ତିନିଟା ସାଙ୍ଗ ବହୁତ ଦୁଃଖର୍ ସୁଖର୍ କଥା ମାନେ ହଉଛୁଁ, ଆଗର୍ କଥା ମାନେ, ଆର୍ ଏବେ ବର୍ତ୍ତମାନରେ କାଣା କରୁଛୁଁ, କେନ୍ତା ଅଛୁଁ, ଆମର୍ ଫ୍ୟାମିଲି ଲାଇଫ୍ କେନ୍ତା ଅଛେ, ସବୁ ବିଷୟରେ ବହୁତ ଡିସ୍କସନ୍ ମାନେ କନୁ ସାଙ୍ଗମାନେ। ବହୁତ ବଢ଼ିଆ ଲାଗୁଛେ ମୋର୍ ସାଙ୍ଗ ଦୁଇଟା ଆସଲେ ଆମ ଘରକେ ଯେ, ତାଙ୍କର୍ ସାଙ୍ଗେ ମିଶିକରି ମତେ ବହୁତ ବଢ଼ିଆ ଲାଗଲା। ଆଗର୍ କଥା ମାନେ, ମୋର୍ ଛୁଆ ବେଲର୍ କଥା ସବୁ ମାନେ ସବୁ ମନେ ପଡ଼ିଗଲା। ପୁରୀ ତରକାରୀ ସରଲା କେ ସାଙ୍ଗମାନେ, ଆମେ କାଉ ମାଛ୍ ଝୋଲ୍ କନୁ। କେଁ କାଜେ ବେଲେ ମୋର୍ ସାଙ୍ଗର ଫେଭରାଇଟ୍ ଆଇଟମ୍ ହଉଛେ କାଉ ମାଛ୍ ଝୋଲ୍, ହେଥିର୍ ଲାଗି କାଉ ମାଛ୍ ଝୋଲ୍ ବନା ବଏଲା ଯେ କାଉ ମାଛ୍ ଝୋଲ୍ ଟିକେ କରି ପକାନୁ। ଆରୁ ସବୁ ଖିଆପିଆ ଭଲସେ ହେଲା ସାଙ୍ଗମାନେ। ତ ଏବେ ସାଙ୍ଗମାନେ, ଆମେ ତିନିଟା ସାଙ୍ଗ ମିଶିକରି ଆମର୍ ମାନଙ୍କର୍ ଫ୍ୟାମିଲି ବିଷୟରେ ବହୁତ କଥା ଡିସ୍କସନ୍ କନୁ, ଆଉ ପିଲା ଛୁଆ କଥା ବି। ଏବେ ମୋର୍ ସାଙ୍ଗମାନେ ଯାଉଛନ୍ ନା ଯେ ମତେ ବହୁତ ମନ୍ ଦୁଃଖ ଲାଗୁଛେ, ହେଲେ ସେମାନେ ପ୍ରମିସ୍ କରୁଛନ୍ ଯେ ନେକ୍ସଟ ଟାଇମ୍ ଆର୍ ଆସ୍ମୁ ବୋଲିକରି, ଯେ ମତେ ବହୁତ ବଢ଼ିଆ ଲାଗଲା। ଆର୍ ନେକ୍ସଟ ଟାଇମ୍ ଆସ୍ମୁ ବୋଲିକରି ପ୍ରମିସ୍ କଲେ, ଆର୍ ଏବେ ତାଙ୍କ ଘରକେ ଗଲେ। ବାଏ ସାଙ୍ଗ। ମୋର୍ ସାଙ୍ଗମାନେ ଗଲା ପରେ ଆମର୍ ଜୁନାଗଡ଼ ପଡ଼ାର, କଟାପଡ଼ାର ବଡ଼ ମଝିଆ ନନା ଆମ ଘରକେ ବୁଲି ଆସ୍ଲେ, ଆର୍ ମୋର୍ ପିଲା ଛୁଆମାନକେ ଗୀତ କହିକରି ଗେଲ କଲେ ଯେ ମୋର୍ ଛୁଆମାନେ ବହୁତ ଖୁସି ହେଲେ ସାଙ୍ଗମାନେ। ବାବୁ ନାକୁ ତାସିଲେ ଗୁରିଆ ଖାଲା ମୁଙ୍କୁଲି। କେଦିଗିନି ଘମ୍, ଗାଦିଗିନି ଝମ୍, ଗାଦିଗିନି ଘମ୍, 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 ଝମ୍, ଝମ୍, ଝମ୍। ଦେଖ। ତାପରେ ଡନ୍ ଗାଈ ଆସ୍ଲା ଥିର୍ ପିଇବା ଲାଗି। ଜୁନାଗଡ଼ ପଡ଼ା ବସ୍ତିରେ ରହୁଥିଲା ବେଲେ ତାକେ ଥିର୍ ପେନ୍ ଦି ଦି କରି ଲୁଏ କରିଦେଇଥିଲି ନା ଯେ ଏଭେ ଆମଗୁରେ ପଡ଼ାରେ ରହେଲା କେ ସେ ଦିନେ ଚରି ଚରି କରି ଆସ୍ଲା ଆର୍ ଦେଖ୍ଲା ଯେ ଆମ ଘରେ ଇ ପାଖେ ରହୁଛୁଁ ବୋଲିକରି ସେ ଦିନ୍ ଠାନୁ ଆଉ ସବୁଦିନ୍ ଫିର୍ ଥିର୍ ପିଇ ଆସି ଇନକେ ଆମଗୁରେ ପଡ଼ାକେ ମୋର୍ ପାଖ୍କେ। ଡନ୍ ଗାଈ ଆମର୍ ବାର୍ ଦୁଆର୍କେ ଆଏସି ଆର୍ ତାର୍ ସିଙ୍ଗ୍କେ ହଲେଇ କରି ଇସାରା କର୍ସି, ଥିର୍ ଦିଅ ଯେ ପିଇମି ବୋଲିକରି। ହେଥିର୍ ଲାଗି ମୁଇଁ କେଭେ ବି ଭାତ୍ ପଖାଲ୍ ବାସି ଜାଣା ବି ଆମ ଘରେ ନେ ଅଗଲ ହଉ, ମୁଇଁ କେଭେ ବି ନି ଫିକେଁ। ସବୁ ତାର୍ ଲାଗି ସାଇତି କରି କରି ରଖ୍ସି। ଆର୍ ସବୁଦିନ ଥିର୍ ପେନ୍ ଦି ଦି ତାର୍ ପ୍ରତି ଗୁଟେ ମୋର୍ ସ୍ନେହ ହେଇଗଲା ନା, ଯେ ତାକେ ବି ଗୁଟେ ଆମର୍ ଫ୍ୟାମିଲିର ମେମ୍ବର ବୋଲିକରି ଭାବସୁଁ। ଡନ୍ ଗାଈକେ ଡନ୍ କେଁ କାଜେ ବଲସୁଁ, କେଁ କାଜେ ବଏଲେ ସେ କାହାରିକେ ବି ନି ଡରେ, ତାର୍ ଶିଙ୍ଗ୍‌କେ ହଲେଇ କରି ସମସ୍ତଙ୍କେ ଡରେଇ ଦେସି, ହେଥିର୍ଲାଗି ତାକେ ଆମେ ଡନ୍ ଗାଈ ବଲସୁଁ। ତ ଏବେ ଆମର୍ ପଡ଼ାର୍ ଛୋଟ୍ ଛୋଟ୍ ନନୀ ମାନେ ଆମ ଘରକେ ଆସିଛନ୍। ବୁଲି ଆସିଛ କା ଆମ ଘର୍? ତମର୍ ସ୍କୁଲ ଛୁଟି ଅଛେ? ହଁ। ଯେ ଆଜ୍ କେଁ କରୁଛ? ଆଜି ଆମେ ଖେଲିମୁ। ଆମେ ଆଜି ଖେଲିମୁ ନା, ବହୁତ ମଜା କରିମୁ ଆମେ 12-1ଟାରେ। 12 ବଜେ ନାଚ କରିମୁ, ଡ୍ୟାନ୍ସ କରିମୁ। ଦେଖୁଥିବା ଲୋକମାନେ ଚ୍ୟାନେଲକୁ ସବସ୍କ୍ରାଇବ କରିବ, ଲାଇକ୍ କରିବେ। ଧନ୍ୟବାଦ। ନନୀ ମାନେ ବୁଲି।